ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଏଇଟା ଦେଖୁନ୍, ସକାଲର ଟାଇମ୍ ଏ, ଭିଡିଓଟା ହେଇଗଲାନ ବନେ ଦିନ ଆଦୁର ଭିଡିଓ ଏ। ମଝିରେ ଗ୍ୟାପ୍ ହେଇଗଲା, ଯେନ୍ଥିର୍ ଲାଗି କି ସବୁ ଭିଡିଓ ମାନେ ଲେଟ୍ ହେଇଗଲା ଯିବାର୍କେ। ଏଇଟା ଦେଖୁନ୍, ସକାଲର ଟାଇମ୍ ଥିଲା। ସକାଲୁ ଉଠଲେ କି ଯେନ୍ଟା ବି କାମ୍ କବାର୍ ସଭେ ବଣ୍ଟା ଭାଗ ହେଇକରି କଲୁ। ଯେନ୍ତା ରିଙ୍କି ହେଲା ଆଉ ମା, ମୁଇଁ, ଆଉ ବେଶୀ କରି ମା ଆଉ ମୁଇଁ ନ, କାଏଁ ରିଙ୍କି ସକାଲୁ ଟିକେ ଲେଟ୍ରେ ଉଠ୍ସି, ତ ହେଥିର୍ଲାଗି। ତ ଇନ ସବସେ ପହିଲେ କୃଷ୍ଣାକେ ଭୋକ୍ ଲାଗୁଥିଲା, ତାର୍ ଲାଗି ମୁଇଁ ଇନେ ବନଉଥିଲି ପିଠା। ଆଉ ଇନ କିନି ପିଠଉ ଥିଲା, ମୋର୍ ମା ପିଠଉ ଟିକେ ବନେଇକିରି ବାଟିକି ରଖିଦେଇଥିସି, ଯେନ୍ଟା ଦୁଇ ତିନ୍ ଥର୍ ହେଇଯାଏସି, ଚକେଲ୍ ହଉ, ବବରା ହଉ, ଯେନ୍ଟା ବି। ତ ଇଟା ମୁଇଁ ଭଲସେ ଗୁଲି ଦଉଥିଲି। ଫ୍ରିଜରେ ରଖା ହେଇଥିଲା ନା ବେଲେ ବହୁତେ ଥଣ୍ଡା ହେଇଯାଇଥିଲା, ହାତେ ନା ବିଲକୁଲ ବି ଗୁଲି ନାଇଁ ହଉଥି, ପୁରା ବହୁତ ଚେଁ କରୁଥାଏ। ତ ମୁଇଁ ପାଏନ୍ ଦେଇକରି ଗିନାଥି, ତାପରେ ନୁନ୍ ନୁନା ଦେଇକରି ଗୁଲି ଦେଲି। ଆଉ ଟିକେ ଇଟା 2 ଦିନର ପିଠଉ ଥିଲା, ତ ଟିକେ ଆମଟିଆ ଆମଟିଆ ଲାଗ୍ବା, ହେଥିର୍ଲାଗି ବୋଲି ମୁଇଁ ଏଥିରେ ସୋଢ଼ା ଟିକେ ବି ପକେଇ ଦେଇଛେଁ ଆଉ ନୁନ୍ ବି ସ୍ୱାଦ ଅନୁସାରେ ଦେଇଦେବି। ଆଉ ବବରା ପିଠା ବନେଇକି ତାପରେ ଆଜକା ଆମର୍ ଘରକେ କୁନୁଆ ଆସ୍ବେ। କିଏ ଆସ୍ବେ କାଣା, ସେଟା ଆପଣମାନଙ୍କୁ ହେବା ବେଲେ ବତାମି ଆଗ୍କେ। ତ ଇନ କିନି ନନଷ୍ଟିକ୍ ତାୱା ଗୁଟେ ବହୁତ ଦିନ ହେଇଗଲାନ ମୁଇଁ ମୋର୍ ମା'କେ ଦେଇଥିଲି ପିଠା କାଁକଡ଼ା ବନାବ ବୋଲି। ତ ମୋର୍ ବାପା ଏଇଟା ରାଜଗାଙ୍ଗପୁରକେ ନେଇଯାଇଥିଲେ, ମାନେ କେତେଟା ରାନ୍ଧବାର୍ ସାମାନ ଆଉ ଖାଇବାର୍ ସାମାନ ମାନେ କିନି ତାପରେ ଧରିକିରି ଯାଇଥିଲେ କେଭୁଁ, ସେନ ବି କେତେବେଲେ ଅସୁବିଧା ସୁବିଧା ରାନ୍ଧିକିରି ଖାଉଥିଲେ, ଯେନ୍ତା କି କେନ୍ ଦିନ ନାଇଁ ଆସ୍ବେ ଘରକେ ବେଲେ ସେନ ରାନ୍ଧନ୍ ବାଢ଼ନ୍ ଖାନ୍। ତ ହେଥିର୍ଲାଗି ସବୁ ଯୁଗାଡ଼ ସେନ ବି ରଖା ହେଇଛେ ତାକର୍ OCLର କ୍ୱାର୍ଟରରେ। ତ ମୋର୍ ବାପା ଏଇଟା ସବୁ ଧରିକିରି ପଲେଇ ଆଇଲେ। ସେ କହିଲେ, ମୁଇଁ ତ ଇହାଦେ ରହେବାର୍ ନି, କାଏଁଯେ ସୁଜ୍ ଦରବ୍ ମାନେ ଥିବା ସେନ, ଆଉ ହେଟା ଧରିକିରି ପଲେଇ ଆଇଛନ୍। ତ ସେଥିର୍ଲାଗି ମୁଇଁ ଭାବଲି ଚାଲ ବନେଇ ଦେଖୁଁ। ତ ସେଥିରେ ରୁଟି କରା ହଉଥିଲା, ତ ଟିକେ ବେଶୀ ନ ଲଟକୁଥିଲା, ତ ଥରେ ଦୁଇଥର କଲା ପରେ ଭଲ୍ ହେଇଗଲା। ତାପରେ ଇନ ବଲ୍ ଲଗାବାର୍କେ ବାପାକେ କହେଲି, ବଲ୍ ଗୁଟେ ଲଗେଇ ଦିଅ, ଆଉ ଭିଡିଓ ନାଇଁ ହେବାର୍ ଭଲ୍ କହିକିରି। ତ ଏଇଟା ମୋର୍ ବାପା ବଲ୍ ଲଗେଇଦେଲେ ଦେଖୁନ୍। ଆଉ ହେନ୍ତା ହେସି, ଭିଡିଓର ସୁବିଧାରେ ନା ସବକର୍ ଘର୍ ନାଇଁ ଥାଏ। ଇ ଲୋକ୍ କାନା ଜାନିଛୁଁ କି ହଁ, ଆମକୁ ଭିଡିଓ କରବାର୍ ଅଛି ବୋଲିକରି ଆଉ ଚାରିଟା ପାଞ୍ଚଟା ବଲ୍ ଆମେ ଲଗେଇଛୁଁ, ବାକି ସବକର୍ ଘରେ ହେ ସୁବିଧା କାହିଁ ପାଏବ? ତ ଇନ ମୁଇଁ ବାପାକେ ଗୁଟେ ଏକ୍ସଟ୍ରା ବଲ୍ଟେ ଲଗେଇକେ କହେଲି। ତାର୍ ପରେ ଇଟା ଆମର୍ ଘର୍ କୁନୁଆ ଆସ୍ବେ, ତ ମୋର୍ ବାପା ଆଉ କ୍ରିଷ୍ଣା କରି ଯାଉଛନ୍ ଇଟା ମାର୍କେଟ ପନିର୍ ଆନବାର୍ ଲାଗି, ପନିର୍ ବନା ହେବା ଆଜକା ବୋଲି। ଫ୍ରେଣ୍ଡସ୍, ଇହାଦେ ମୁଇଁ ଉପରକେ ଆସିଛେଁ, ନାସ୍ତା ପତର ସବୁ ସରି ଯାଇଥିଲାନ। ତ ଗଧା ବଢ଼ା ଖାଲି ନି ହୁଏ, ଗାଧି ବୁଡ଼ିକିରି ରନ୍ଧା ବଢ଼ା ଷ୍ଟାର୍ଟ କର୍ମା କହୁଛେଁ ମୁଇଁ। ମୋର୍ ମା ବସେଇ ଦେଇଛେ ଅନ୍ଧନ୍ ପାଏନ୍, ଯେନ୍ଟା କି ଚୁଲ୍ହି ଥି ବସେଇଛେ। ଆଉ ଗାଧି ବୁଡ଼ି ସାରିକରି ତାରପରେ ମୁଇଁ ତୁନ୍ ଶାଗ୍ କାଁ କାଁଟା ରାନ୍ଧମି ଆଉ ଭିଡିଓ ବି ସୁଟ୍ କରମି। ଭାବଲି ପହଲା ଭିଡିଓଟେ, ମାନେ ଏଡିଟିଂ କରିଛେଁ, ଟିକେ ଭଏସ ଦେଇଦେସି। ଆଜକା ଆମର୍ ଘରକେ ଆସୁଛନ୍ କୁନୁଆ, ଆଉ କିଏ ଆସୁଛନ୍, କାଣା ଆସୁଛନ୍, ସେଟା ତ ସିକ୍ରେଟ ହେ। ଆଉ ଭିଡିଓ ନାଇଁ ବି କରେ, ବାକି ଯେନ୍ଟା ବି ରନ୍ଧା ବଢ଼ା ତାକର୍ ଲାଗି କରାହେବା, ସେଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ଜଲ୍ଦି ଜାନବେ କିଏ ଆସୁଛନ୍ କାଣାଟା। ଆଗକେ ଆଗକେ ମାନେ ଆସୁଛି ଟାଇମରେ ଆପଣମାନେ ଜାନବେ। ଇହାଦିନୁ ମୁଇଁ ସେ ଜିନିଷକେ ନାଇଁ ଚାହେଁବାର୍ ଛାଡ଼ବାର୍ ଲାଗି, ସେୟାର କରବାର୍ ଲାଗି। ତ ଚଲୁନ୍ ଫେର୍ ମୁଇଁ ଏଡିଟିଂ ଟିକେ କରସି, ଭଏସ ଟିକେ ଦେସି, ତାରପରେ ବାକି କାମ ଷ୍ଟାର୍ଟ କର୍ମା। ତ ଇନ ଗାଧି ବୁଡ଼ିକିରି ମୁଇଁ ରେଡି ହେଇଯାଇଛେଁ। ଏଇଟା ଗୁଟେ ଶାଢ଼ୀଟେ ଦେଖୁନ୍, ନୂଆ ଶାଢ଼ୀ ଏଇଟା, ଆମାଜନରୁ ଏଥର ମଗେଇଛେଁ। ତ ଏଇଟାକେ ମୁଇଁ ପିନ୍ଧି ପକେଇଛେଁ। ଆଉ ତାରପରେ ମୋର୍ ବାପା ପଲେଇ ଆସିଥିଲେ ବଜାରରୁ। ବଜାରରୁ ବୋଇଲେ ଡେଲି ମାର୍କେଟ କହିପାରମା। ଏଥର ଆମର ଗୁଡ଼ପୁସ୍ ନେ ନା ଡେଲି ମାର୍କେଟ ବାଗିର ବି ଲାଗ୍ସି, ଆଉ ରେଲୱେ ଷ୍ଟେସନ ନେ ପାଖେନ ତୁନ୍ ଶାଗ୍ ମାନେ। ତ ଏଇଟା ତ ପନିର ଆନି ଯାଇଥିଲେ, ମଟର ବି ଆନିଛନ୍। ମଟର ବି ଫ୍ରେଶଟା ନୁହେଁସେ, ସେ ରଖଲା ଯେନ୍ ପ୍ୟାକେଟରେ ଥିସି ସେ ମଟର ଏ। ଆଉ ପନିରଟା ବି ହେତେ ଭଲ୍ ନାଇଁ ଥାଇ, ଟିକେ ଅଲଗା ଟାଇପ୍ର ଲାଗୁଥିଲା। ଇଥର କେନ୍ତା ଯେ କିନି ମତେ ସବୁଦିନ ରେଗୁଲାର ଭିଡିଓ ଦେବାର୍କେ ବିଲକୁଲ ବି ଇଚ୍ଛା ନାଇଁ ହେବାର୍। ଚାହେସିଁ ଦେବାର୍ ଲାଗି, ସବୁଦିନ ଭାବସିଁ ବି ଟିକେ ମାନେ ଏଡିଟିଂ କରତି କହିକିରି, ବାକି ନାଇଁ ମନ୍ ଲାଗ୍ବାର୍। ତ ହେଥିର୍ଲାଗି ବହୁତ ଟିକେ ଗ୍ୟାପ୍ ହେଇଯାଇଛେ ଇଥର। ଆଉ ସଭେ ପଚରଉଛନ୍, ଦିଦି କାଣା କିଛି କାଣା ହେଇଛେ କେଁ ବୋଲିକରି। କିଛି ନାଇଁ ହେଇ, ନର୍ମାଲ ଏନ୍ତା ନ ଅଛେ ସବୁ। ବାକି ନା ମତେ ନ ଭଲ୍ ନାଇଁ ଲାଗ୍ବାର୍ ଟିକେ, ମାନେ ଭିଡିଓ ଟିକେ ଏଡିଟିଂ କରି ନାଇଁ ପାରବାର୍ ମୁଇଁ, ହେଥିର୍ଲାଗି ଭିଡିଓ ନାଇଁ ଆସ୍ବାର୍ ରେଗୁଲାର। ତ ଇଟା ଦେଖୁନ୍, ଆଉ ମୁଇଁ ଆପଣମାନଙ୍କୁ ବତେଇ ନ ଦଉଛେଁ କି କିଏ ଆସୁଛନ୍ ଟା। ସଭେ ଭାବବେ କି ନାଇଁ ତ କିଏ ଆଏଲା, କିଏ ନାଇଁ ଯେ କେହି କିଛି ବତାଲେ ନାଇଁ ଭିଡିଓରେ ବୋଲି। ତ ତ ଇନ କିନି ଆମେ ଥରେ ମୁଇଁ କହିଥିଲି ଆପଣମାନଙ୍କୁ, ରିଙ୍କିକେ ଦେଖବାର୍କେ ଆସିଛନ୍ କହିକିରି, ତ ସେନ କିନି ଠିକ୍ ଠାକ୍ ହେଇଛେ। ବାକି ମ୍ୟାରେଜଟା ଏତେ ଜଲ୍ଦି ନାଇଁ କରୁଁ କହିକିରି ମନା କରାହେଇଛେ, ତ ଅଟକିଛନ୍ ସେମାନେ। ଆଉ ସେ ବାବୁ ବି ହେତେ ବି ମାନେ ବୟସ୍ ନି ହୁଏ ତାହାକୁ ବି, ଯେନ୍ ବାବୁ ଲାଗି କୁହା ହଉଛେ ରିଙ୍କିକେ, ତ ରିଙ୍କିର ବି ବୟସ୍ ନି ହୁଏ। ଆପଣମାନେ ଦେଖୁଛନ୍, ସେ ତ ଛୁଆ ବାଗିର୍ ଅଛେ ନ। ତ ସେ କିନି ବହୁତଟେ ମନ୍ କରାକରି ହେଇଛନ୍ ସେନ ବିହା ହେବାର୍ ଲାଗି। ତ ହେଥିର୍ ଲାଗି ବୋଲିକିରି କିନି ଆଉ ଠିକ୍ ଠାକ୍ ହେଇଯାଇଛେ, ମାନେ କଥାବାର୍ତ୍ତା ସବୁ ଲାଗି ଲୁଗା ଦେଇଛନ୍ ନ। ତ ସେମାନେ କିନି ଆଜକା ଦୁହି ବାପ ଆସୁଥିଲେ, ବାକି କାଣା ଗୁଟେ ପ୍ରୋବ୍ଲେମ୍ ହେଲା, ଯେନ୍ଥିର୍ ଲାଗି କି ତାକର୍ ବାପା ନା ଆସିପାରିଲେ, ମାନେ ବାହାରି ଥିଲେ ନ। ତ ସାମାନ ପତର୍ କାଁ କାଣା ଟିକେ ଜୁଗରି ଜୁଗରା କରି ତାକର୍ ମା ଦେଇ ବଟେଇଥିଲେ। ତ ହେଥିର୍ ଲାଗି ତାକର୍ ବାପା କିନି ସେ ବାବୁକେ କହିଲେ କି ମୁଇଁ ତ ନାଇଁ ଯିବାର୍, ତୁଇ ହେଲେ ଯା ଯେ ହେଟା ମାନେ ଦେଇ ଆସ୍ବୁ ବୋଲି। ଆଉ ସେ ଆମ୍ ଆଚାର୍ କାଁ କାଟା ମାନେ ହେନ୍ତା ଦେଇ ବଟେଇଥିଲେ। ତ ହେଥିର୍ ଲାଗି ତାକର୍ ଲାଗି ହିଁ ଆମେ ଇଟା ଖାନା ପିନା ରେଡ଼ି କରୁଥିଲୁ, ଦୁହି ବାପ ପୁଅ ଆସ୍ବେ ବୋଲିକରି। ଆଉ ଭିଡ଼ିଓ ଗୁଟା ତ ମୁଇଁ ନାଇଁ କରେ, ଇହାଦେ ତ ହୁଏ ନୁହେଁ କିଛି, ତ ହେଥିର୍ ଲାଗି ମୁଇଁ ଇନ ଭିଡ଼ିଓ କିଛି ବି ନାଇଁ କରି କାହାରି। ତ ହେଥିର୍ ଲାଗି ତାକର୍ ଲାଗି ହିଁ ଖାନା ବନା ହଉଥିଲା। ତ ପନିର୍କେ ମୁଇଁ ଇନ ବନେଇ ଦେଇଛେଁ, ଦେଖୁନ୍, ନର୍ମାଲ୍ ଯେନ୍ତା ମୁଇଁ ସବୁବେଲେ ବନାସି ହେନ୍ତା ନ, ପିଆଜ ଆଉ ପାତଲ୍ ଘଣ୍ଟାକେ ଭାଜି କରି ତାପରେ ଗ୍ରାଇଣ୍ଡ କରିଦେବି। ଆଉ ପନିର୍ ମସଲା ତ ନାଇଁ ଥି, ବାକି ଜିରା ପାଉଡର୍ ହେନ୍ତାଟା ଦେଇକରି ମୁଇଁ ବନେଇଦେଲି। ଆମର୍ ଇନ ରନ୍ଧାଟା ହେଲା ବେଲେ ମତେ ଟିକେ ସୁବିଧା ହେଇଛେ, ମାନେ ରନ୍ଧା ବଢ଼ା କରବାର୍ ଲାଗି ଠାଡ଼େ ଠାଡ଼ ସବୁ କିଛି କରିପାରସି ମୁଇଁ। ବସିକରି କରବେଲା ବେଲକେ କିନି ମୋର୍ ଶକ୍ତି ନାଇଁ ହୁଏ। ଆଉ ଦେଖ, ଇଟା ଭଏସ୍ ଓଭର୍ ଦଉଛେଁ ଯେ ବି କିନି, ମାନେ କାଣା କହେମି, ଆଉ ମତେ ସଁ ସଁ ଲାଗି ଯାଉଛେ। ଆଉ ମୋର୍ ୱେଟ୍ ବି ବଢ଼ି ଯାଇଛେ ଇଟା, ଆପଣମାନଙ୍କୁ ଆଉ କାଣା ବତାମି। ଡକ୍ଟରକେ ଏଥର କହେଲି ମୁଇଁ କି ଆଜ୍ଞା, ବହୁତ୍ ୱେଟ୍ ବଢ଼ି ଯାଉଛେ କହିକିରି, ତ ଡକ୍ଟର କହେଲେ ଇହାଦେ ୱେଟ୍ ଲସ୍ କରବାର୍ ଟାଇମ୍ ନାଇଁନ, ଆଉ ସବୁ କିଛି ହେଇଯାଉ, ଛୁଆ ପିଲା ସବୁ ଭଲସେ ଆସିଯାଉ, ତାର୍ପରେ ତୁଇ ୱେଟ୍ ଲସ୍ କରୁଥିବୁ ନ କହେଲେ। ତ ହେଥିର୍ ଲାଗି ଆଉ ଖାନା ପିନା ମୁଇଁ ହେନ୍ତା ବି ବେଶୀ ନାଇଁ କରବାର୍, ଯେନ୍ତା ଆଘୁ କରୁଥିଲି ହେନ୍ତା ନ କରୁଛେଁ, ବାକି ଫିର୍ ବି ୱେଟ୍ ବଢ଼ୁଛେ। ଆଉ କହେସନ୍ ନା, ବେଶୀ ଟିକେ ଟେନସନ୍ ନେବ ବେଲେ ବି ନା ୱେଟ୍ ବଢ଼ସି ସତେ। ତ କି ଜାନେ କାଣା ହେଇଛେ, ଆଉ ହେଥିର୍ ଲାଗି ବି ନାଇଁ ଭଲ୍ ଲାଗ୍ବାର୍। ଆଉ କହେସନ୍ ଯେ ପ୍ରେଗନେନ୍ସି ଟାଇମ୍ରେ ୱେଟ୍ ବଢ଼ବାର୍ କଥା, 16-17 କେଜି ଏତ୍କା ହେବାର୍ କଥା ବୋଲି। ତ ମତେ ଲାଗୁଛେ ନା କ୍ରିଷ୍ଣାନୁ ବି ଜହ ଏଥର ମାନେ ୱେଟ୍ଟା ବେଶୀ ନ ବଢ଼ିଯିବା ମୋର୍। କ୍ରିଷ୍ଣାର୍ ବେଲକେ 80 ତକ୍ ହେଇଥିଲି, ପୁରା ମାନେ ଆଖରି ତକ୍, ଡେଲିଭରି ଟାଇମ୍ ତକ୍। ବାକି ଇହାଦେ ତ ଇହାଦେନୁ ମୁଇଁ ନେଇକେ ବଢ଼ିଗଲିନ ବହୁତ୍ଟେ। ଦେଖୁନ୍ କାଣା ହଉଛେ ଯେ। ତ ଇଟା ଦେଖୁନ୍, ଖାନା ରେଡ଼ି ହେଇଯାଇଥିଲା। ଶାଗ୍, କୁନ୍ଦ୍ରୁ ଆଲୁ ଭଜା, ପାପଡ଼, ପନିର୍, ଇଟା ମାନେ ସବୁ କରାହେଇଥିଲା। କ୍ରିଷ୍ଣା ଉତ୍ପାତ ଦେଖ, ଯେତେବେଲେ ଯେନ ବାଲ୍ଟି ଥି କି ଗମଲା ଥି ପାଏନ୍ ରଖୁଛୁ ନା, ଆସିକିରି ଗାଧି ପକଉଛେ। ତାପରେ ମୋର୍ ନାନୀ ବି ପଲେଇ ଆସିଥିଲା। ଇଟା ନେକ୍ସଟ ଡେର ଭିଡ଼ିଓ ଥିଲା। ମୋର୍ ନାନୀ ପଲେଇ ଆସିଥିଲା। ମୋର୍ ନାନୀର ହାଲତ ଦେଖୁନ୍, ସେ କିନି ଶାଢ଼ୀ, ସାୟା, ବ୍ଲାଉଜ ସବୁ ପିନ୍ଧୁଥିଲା ଆଉ କାଚି ନାଇଁ ପାରବାର୍। ଆଉ ହେଥିର୍ ଲାଗି କିନି ମୁଇଁ ତାହାକେ କହେଲି, ନାନୀ, ହେତ୍କି ଦରବ୍ ନାଇଁ ପିନ୍ଧବୁ, ଆଉ ତୁଇ କିନି ନାଇଟିଟେ ଗଲେଇ ହେବୁ ଯେ ତତେ ନିଜକେ ବି ସୁବିଧା ହେବା। ଆଉ ମା'ର ଦେଖ, ଏଖେନ୍ ମୁଇଁ ଅଛେଁ, ରିଙ୍କି ଅଛେ, ବାକି ଆମେ ଦୁହିଟା ପଲାମୁ ବେଲେ ମା'ର ତ ହାତ୍ ବି ଭଲ୍ ନାଇଁନ ତାର୍। ତାର୍ ହାତେ ନାଇଁ ପାରବାର୍ କିଛି କରି, ସେ ତ ତୁନ୍ ଶାଗ୍ ବି କେଡ଼େ କଷ୍ଟେ କାଟୁଛେ, ତ କପଡ଼ା ଲତା କେନୁ କାଚବା? ତ ହେଥିର୍ ଲାଗି ତୁଇ କିନି ଏନ୍ତା ଜିନିଷ୍ ମାନେ ପିନ୍ଧବୁ ଯେ କିନି ତୁଇ ଯେନ୍ତା ଏକ୍ଲା ବି ଧୁଇ ପକାବୁ। ଆଉ ହେଥିର୍ ଲାଗି ମୁଇଁ ତାହାକେ ନାଇଟିଟା ଦେଇଛେଁ ପିନ୍ଧବାର୍ କେ। ଏଇଟା ସନ୍ଧ୍ୟା ବେଲର୍ ଟାଇମ୍ ଥିଲା, ତାର୍ କପଡ଼ା ଲତା ମାନେ ବହରଉଥିଲା। ତ ଇନ କିନି ମୁଇଁ ତାହାକେ ନିମକି ଗୁଡ଼ା ଆନିକିରି ଦେଲି ଖାଇବାର୍ କେ, ତ ସେ ନାଇଁ ପାରେ ଖାଇବାଲା। ଆଉ ଦେଖ, ଏଥର ବହୁତ୍ ମୋର୍ ନାନୀ ଶୁଖି ଯାଇଛେ। 10-15 ଦିନ ତକ୍ ପରେ ତାହାକେ କିନି ଜର୍ ଧରିଥିଲା ବହୁତ୍, ତ ହେଥିର୍ ଲାଗି। ତ କାଁ କରବ, ଦେଖିଲେ ଗୁଲୁଗୁଲା ଲାଗ୍ସି ବହୁତ୍। ତ ଏଇ ଭିଡ଼ିଓଟା ଇନ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।